ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ଆଶା କରୁଛେ କି ଆପଣମାନେ ବି ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଆଜିର ଫ୍ରେଶ୍ ନ୍ୟୁ ଭ୍ଲଗ୍‌କେ ଆପଣମାନକେ ଫେର୍ ସେ ସ୍ୱାଗତ। ଆଉ ଇଶିକା ଆଉ ରୁଦ୍ର ଚ୍ୟାନେଲ୍‌କେ ଆପଣମାନେ ଟିକେ ସବସ୍କ୍ରାଇବ୍, ଲାଇକ୍ କରିଦେବେ। ଆଉ ଯେନ୍‌ମାନେ ବି ନୂଆ ଚ୍ୟାନେଲ୍ ଦେଖୁଛନ୍, ସେମାନେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଯେତେ ପାରବେ ଫ୍ୟାମିଲି ମେମ୍ବର ସାଙ୍ଗେ ଆପଣମାନେ ଟିକେ ସେୟାର କରିବେ। ଆଉ ଆଜିର ବ୍ରେକଫାଷ୍ଟ ଦେଖୁନ୍, ମୁଁ କାଣା ବନେଇଛେ। ଇଟା ପାଏନ୍ ଟିକେ ମାଠିଆରେ ଭରି ଦେସି ବୋଇଲି, ଆରୁ ସକାଲୁ ପାଏନ୍ ଟିକେ ଭରି ଦେଇଥିବ ବୋଇଲେ ଠିକ୍ ବେଲା ତକ୍ ତାମାନେ ଥଣ୍ଡା ଥଣ୍ଡା ଲାଗୁଥିସି। ଆଉ ପାଏନ୍ ପୁନି ଟିକେ ସବୁ ଏକ୍ୱାଗାର୍ଡ଼ରୁ ସବୁ ଛିନି ଛିନିକି ଭରବାର୍ ଲାଗି ଟିକେ ବେଲ୍ ଲାଗ୍ସି, କାହିଁକି ଏକ୍ୱାଗାର୍ଡ଼ ପାଏନ୍ ଟିକେ ସ୍ଲୋ ସ୍ଲୋ ବାହାରସି ତ। ଆଉ ବୁତଲମାନକୁ ପହେଲା ସକାଲୁ ଭରିଦେଲି, ଆଉ ତାପରେ ଇଟା ଚକେଲ୍ ଜଲଖିଆ କରଲି, ଇଟା ବାବୁକେ ଖାଇବାର୍‌କେ ଦେଲି। ଆରୁ ଆଜିର ବ୍ରେକଫାଷ୍ଟ ହଉଛେ ବେସନ ଆଉ ଅଟାର ଚକେଲ୍ ବନେଇ ଦେଇଛେଁ, ତାର୍ ସାଙ୍ଗେ ଟିକେ ଚିଙ୍ଗ ଚଟନି ବନେଇ ଦେଇଛେଁ। କାହିଁକି ସବୁଦିନ ବ୍ରେକଫାଷ୍ଟ କାଣା ବନାବ ବୋଲି ଭାବବାକେ ପଡ଼୍ସି। ଆଉ ଡେଲି ଡେଲି କାଣା ବନାବ ହେଲେ କହ? କେତେ ସେ ବିରି ଚକେଲ୍ ଖାଇବ, କେତେ ସେ ସୁଜି ସେମିଆ ଖାଇବ? ଇଟା ମୋର୍ ନାନୀ ଆଇଛେ, ମୋର୍ ଉପରର୍ ନାନୀ, ଯେନ୍‌ଟାକି ବଲାଙ୍ଗୀର ତାଲପାଲି ପଡ଼ାରେ ବିହା ହେଇଛେ। ସେ ଆସିଥିଲା, ତାର୍ ଝିଅ ଲାଗି ସେ ଟେଷ୍ଟ ପେପର୍ ଟିକେ ନେଇଥିଲା। ସେ ବି 7th class ପଢୁଛେ କିନି, ବୋଇଲେ ମୋର୍ ଝିଅ 8th class ପଢ଼ଲାନ, ବୋଇଲେ ମୋର୍ ଝିଅର ଟେଷ୍ଟ ପେପର୍ ଟିକେ ନେଇଯାଇଥିଲା, ଆରୁ ମୋର୍ ଶାଢ଼ୀଟେ ବି ନେଇଥିଲା ତ, ଆନି ଦେଇଥିଲା। ତାପରେ ସେ ଗଲା ପରେ ଇଟା ମୁଇଁ ଛତି ଟିକେ କାଟି ଦଉଛେଁ। ଆଉ ଛତି ଟିକେ ରାନ୍ଧ୍ମି ବୋଲି ପନିପରିବା ଟିକେ କାଟି ଦେସି ବୋଇଲି। ଆଉ କାଲି ଏଇଟା ମାର୍କେଟରୁ ଛତି ଟିକେ ଆଣିଥିଲେ ନିଜେ। କାଣା ରାନ୍ଧ୍ବ, ସବୁଦିନ କେତେ ଭେଜିଟେବୁଲ୍ ରାନ୍ଧ୍ବ ବୋଲିକିରି ହେଟା ଛତି ଛୁତା ଟିକେ ରାନ୍ଧ୍ଲେ ଭଲ୍ ଲାଗ୍ସି। ଆରୁ ଛତି ଟିକେ ଏଟା କାଟି ଦେଇକିରି, ତାପରେ ଛତି ଏଟା କାଟିଲି କଥା ହେଇ, ସେ ଭାଉଜ ଆସିଥିଲେ ଏବେ, ଭାଉଜ ସାଙ୍ଗେ କଥା ହେଇ ଟିକେ କାଟି କୁଟା ଦେଲି। ଏଇଟା କୁନ୍ଦୁରୁ କାଟୁଛେଁ। ଆଉ କୁନ୍ଦୁରୁ ଆର୍ ଆଲୁକେ ମୁଇଁ ସେ ମଟକାରେ ରାନ୍ଧବାର୍ ଥିଲା, ଆଜି ନୂଆ ରେସିପି ରାନ୍ଧବାର୍ ଥିଲା। ଦେଖିବେ, ରେସିପି ବି ଦେଇଛେଁ। କୁନ୍ଦୁରୁ ଏଟା କାଟୁଛେଁ। କୁନ୍ଦୁରୁକେ ପୁରା କୁଟି କୁଟିକି କାଟିଦେବେ, ଆଲୁକେ କାଟିଦେବେ, ପିଆଜ କାଟିଦେବେ, ସବୁ କାଟି ଦେଇକରି ରାନ୍ଧବେ। ଏଟା ପାଚି ଯାଇଛେ ସବୁ କୁନ୍ଦୁରୁ। ଇଟା ଦେଖୁନ୍, କୁନ୍ଦୁରୁ ଆର୍ ଆଲୁକେ ଧୁଇ ଧୁଆ ଦେଲି, ଦୁଇ ତିନି ଥର ଧୁଇ ଦେଲି। ତାପରେ ଏଟା କଞ୍ଚାଟା ସବୁ ଦେମି। ମଟକା ଏଟା ବସେଇ ଦେଇଛେଁ। ଆମ ଘରେ ମଟକା ନି ଥାଇ ଯେ ତାର୍ ବାପା ସେ ବହୁକେ ମାଗଲୁ ଏଟା ମଟକାଟେ ରାନ୍ଧମୁ ବୋଲିକରି। ଆରୁ ଏଟା ବେସାର ବାଟି ଦେଇଥିଲି ସକାଲୁ। ବେସାର ଟିକେ, ବେସାରେ ଲେସୁନ୍ ଟିକେ, ମିର୍ଚା ଟିକେ ଦେଇକରି ବାଟିଥିଲି। ବେଶୀ ମିର୍ଚା ଟିକେ ନାଇଁ ଦିଏଁ, ବାବୁ ବି ଆର୍ ମୁଇଁ ବି ଟିକେ ଛୋଟ୍ ଛୋଟ୍ ଅଛନ୍, ତାହେଲେ ରାଗ୍ ଟିକେ ଖାଇ ନି ହୁଏ ତ। ଏଟା ହଲ୍ଦି ଟିକେ ଦେଇଦେଲି, ନୁନ୍ ଟିକେ ଦେଇଦେବ, ବଢ଼ିଆ ଲାଗ୍ସି। ଲେସୁନ୍ ଟିକେ, କଞ୍ଚା ମିର୍ଚା ଟିକେ ଦେଇଦେଲି, ଆରୁ ଏଟାକେ ପୁରା କଞ୍ଚା କଞ୍ଚା ସାନିଦେବ। ଆଉ ତାପରେ ମଟକାରେ ନିକେ, ମଟକାରେ ତେଲ୍ ଟିକେ ଦେଇଦେବ। ମଟକାରେ ନିଜର୍ ଯେତେ ଖାଏବ ସେତ୍କି ଦେବ, ଯେତ୍କି ଯାର୍ ଘରେ ଯେତେ ଖାଉଥିବେ ସେତ୍କି ଦେବ। ଏଟା ମଟକାରେ ତେଲ୍ ଟିକେ ପକେଇଦେଲି, ଆରୁ ସେଥିରେ ସେ କଞ୍ଚା ଯେନ୍ କୁନ୍ଦୁରୁ କାଟିଥିଲି ନିକେ, ସେ କୁନ୍ଦୁରୁକେ ସବୁ ମିଶେଇଥିଲି ଏଟାକେ ଏଥିରେ। ମତେ ଟିକେ କମ୍ ଲାଗଲା ତ, ବୋଇଲେ ଆର୍ ଟିକେ ପକେଇଦେସି ତେଲ୍ ବୋଇଲି। ଆରୁ ତାପରେ ହେଥିରେ କୁନ୍ଦୁରୁ ପକେଇଦେଲି। ଆଉ ଇ ରେସିପିଟା ଆକ୍ଚୁଆଲିରେ ମୁଇଁ ଦେଖିଥିଲି, ଟିଭିରେ ଦେଖିଥିଲି, ୟୁଟ୍ୟୁବରେ। ବାକି ଭଲ୍ ଲାଗବା ବୋଲି ଭାବିଲି, ରାନ୍ଧିଥିଲି ବି। ଆପଣମାନେ ବି ଦିନେ ଘରେ ଟ୍ରାଏ କରିବେ, ଦେଖିବେ, ଭଲ୍ ଲାଗୁଥିଲା, ସମସ୍ତେ ଖାଇଲେ। ଏଟାକେ କିଛି ନାଇଁ, ତାର୍ ଉପରେ କଞ୍ଚା ଟମାଟର ପକେଇଦେବେ, ଆମ୍ବୁଲ୍ ଗୁଟେ ପକେଇଦେବେ। ସେଟା ଆକ୍ଚୁଆଲି ମୁଇଁ ପାସରି ଦେଇଥିଲି, ପଛେକା ହେଟା ପକାଲି ଟମାଟର ଆର୍ ଆମ୍ବୁଲ୍‌କେ। ଖଟା ଟାଇପ୍‌ର ଲାଗ୍ସି ଏଇଟା। ଦେଖୁନ୍, ପୁରା ଘାଣ୍ଟୁଥିବେ, କିଛି ଢାପିଦେବେ ଖାଲି, ଢାପି ଢାପିକେ ସିଝିଯିବା। ସିଝିଲା ପରେ ଏଟା ଆପଣ ଟିକେ ଘାଣ୍ଟି ଘୁଣ୍ଟା ଦେବେ, ଆମ୍ବୁଲ୍ ଉମ୍ବୁଲା ଟିକେ ପକେଇକରି। ଟିକେ ଖଟା ଖଟା ଲାଗୁଥିଲା, ଭଲ୍ ଲାଗୁଥିଲା। ତାପରେ ଏଟା ଲେସୁନ୍ ଟିକେ ଉଛଲାଲି, ଛତିରେ ଦେମି ବୋଲିକିରି ଗୁଟା ଗୁଟା ଲେସୁନ୍। ଏଟା ପିଆଜ କାଟି ଦେଇଛେଁ, ଛତି କାଟି ଦେଇଛେଁ, ଧୁଇ ଦେଇଛେଁ। ଆରୁ ଜିରା ଟିକେ, ସୁର୍ଷୋ ଟିକେ ପକେଇଦେଲି ଛତିରେ, ଛତି ରାନ୍ଧବାର୍ ଲାଗି। ତାପରେ ତାର୍ ଉପରେ ପିଆଜ ପକେଇଦେମି। ତାପରେ ପିଆଜ ଟିକେ ହେଲା, ସୁର୍ଷୋ ଫୁଟଲା, ତାପରେ ପିଆଜ ପକେଇଦେଲି। ତାପରେ ଲେସୁନ୍ ସେଥିରେ ପକେଇଦେଲି, କଞ୍ଚା ମିର୍ଚା ଟିକେ ପକେଇଦେଲି। ଆର୍ ତାପରେ ଏଟା ଘାଣ୍ଟି ଦେବ ଟିକେ, ଟିକେ ଟିକେ ଯେନ୍ତା ଘାଣ୍ଟସନ୍। ତମେ ଛତି ରାନ୍ଧି ଜାଣିଥିବ, ଏଟା କାଣା ମୁଇଁ ବତାମି। ଆରୁ ମୁଇଁ ତ ଏନ୍ତା ରାନ୍ଧସି, ଆପଣମାନେ କେନ୍ତା ରାନ୍ଧସନ୍ ଯେ। ମୁଇଁ ଟିକେ ସିମ୍ପଲ୍ ପାଗ୍ କରିଥିଲି ଆଜି, ସିମ୍ପଲ୍ ପାଗ୍ ଖାଏମୁ ବୋଇଲେ ତ। ଆରୁ ସେଥିରେ ବଟା ମସଲା ଟିକେ ଦେଇଥିଲି। ତାପରେ ଛତିକେ ଏଟା ଚିପି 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 ପକେଇଦେଲି। ଇଥି ବୋଟାମ୍ ଛତିର ନିକେ ବହୁତ ପାଏନ୍ ବାହାରସି, ଏତେ ପାଏନ୍ ବାହାରସି, ସେ ଛତିରେ ମାନେ ଘାଣ୍ଟଲା ବେଲ୍‌କେ ଏକା ବହୁତ ବେଲ୍ ଲାଗିଯାଏସି। ତାପରେ ଛତି ପକେଇଦେଲି। ତାପରେ ଭିଡିଓ ଫିଡିଓଟା ମୋର୍ ବୁଇ କରିଦେସି ବଲନ୍ ତ, ଏଛେନ୍ ଅଛେ ବେଲକେ କରିଦଉଛେ ଭିଡିଓ, ସ୍କୁଲ ଗଲା ବେଲକେ କେନ୍ତା କରମି ଯେ। ତାପରେ ଦେଖୁନ୍ ଛତି ହେଲା। ତାପରେ ଦେଖୁନ୍ କେନ୍ତା ଆସିଛେ କଲର୍, ୟମ୍ମି ୟମ୍ମି କଲର୍ ଆସିଛେ ନାଇଁ, ଭଲ୍ ଲାଗ୍ବା। ବାକି ଭଲ୍ ଲାଗୁଥିଲା, ଭଲ୍ ଲାଗ୍ବା ନାଇଁ, ଛତିଟା ଭଲ୍ ଲାଗୁଥିଲା। ଏଟା ବାବୁକେ ତାପରେ ଖୋଇଦେଲି, ଆଜି ଜଲ୍ଦି ଟିକେ ଖାଇମୁ ବେଲେ ଯେ। ଆର୍ ଏତ୍କିରେ ମୁଇଁ ରହେଲି, ବୁଝିଲେ। ମୋର୍ ଭିଡିଓକେ ଟିକେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। ଆରୁ ରୁଦ୍ର ଆଉ ଇଶିକାର ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ଆର୍ ଯେନ୍ମାନେ ବି ନୂଆ ଅଛନ୍ ଭିଡିଓରେ, ଟିକେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରୁନ୍। ଆର୍ ଯେସେ ପାରବେ ଆପଣ ସେୟାର କରୁନ୍। ମୋର୍ ଭିଡିଓ କେନ୍ତା ହେଇଛେ କହେବେ, ଭୁଲ୍ ଥିଲେ ବି କହେବେ, ହେଲା, ଠିକ୍ ଅଛେ। ଆରୁ ସମସ୍ତେ ଖାନାରେ ଆଜି ସାଟିସ୍ଫାକ୍ସନ୍ ଥିଲେ। ଦେଖିବେ ବାବୁ କେନ୍ତା ବଢ଼ିଆ କରି ଖାଇ ଦଉଛେ। ବହୁତ ବି ମେହନତରେ ଭିଡିଓ ବନଉଛେଁ, ଆରୁ ଟିକେ ଯେନ୍ତା ହେଲେ ବି ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିଦେବେ।